ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର। ଅୟଂ ନିଜଂ ପରୋ ବେତ୍ତି ଗଣନା ଲଘୁ ଚେତସାଂ ଉଦାରା ଚରିତାନାଂ ସୁ ବସୁଧୈବ କୁଟୁମ୍ବକମ୍। ଭାରତୀୟ ଉପନିଷଦ ସବୁବେଲେ କହି ଆସୁଛେ ଯେ ଇ ପୁରା ପୃଥିବୀ ଗୁଟେ ପରିବାର, ଆର୍ ଆମର୍ ଇ ଯେନ୍ ତିହାର ନୂଆଖାଇ, ସେଟାକେ ସବୁନୁ ଭଲ୍ ହିସାବେ ଫୁଟେଇକରି ଦେଖେଇ ପାରିଛେ। ଆମର୍ ମାନଙ୍କର ସୌଭାଗ୍ୟ ଯେ ଇ ମାଟିନେ ଆମେ ଜନମ୍ ହେଇଛୁଁ ଆର୍ ଆମେ ନୂଆଖାଇ ମାନୁଛୁଁ। ତ ଆସୁନ୍, ଆଜିର୍ ବାଗିର୍ ଦିନେ ମୋର୍ ସମସ୍ତଙ୍କୁ ଅନୁରୋଧ ଯେ ଆମେ ଇ ପୃଥିବୀଟାକେ ସୁନ୍ଦର କର୍ମା, ଆମେ ଇ ପ୍ରକୃତିକେ ସୁନ୍ଦର କର୍ମା। ତାର୍ ସାଙ୍ଗେ ଆର୍ ଗୁଟେ ଯେନ୍ଟା ମୁଇଁ ଦେଖି ଆସୁଛେଁ, ଆର୍ ଲୋକଙ୍କୁ ମୋର୍ ଅନୁରୋଧ ଯେ ସକାଲ ପହ ପହନୁ ଯେନ୍ ଆମେ ନୂଆଖାଇ ଜୁହାର କରି ଦେଉଛୁଁ, ଆମର୍ ନୂଆଖାଇଟା କାଣା ସେଟା ଆମେ ପହେଲା ବୁଝୁଁ ଯେ ନିଜର୍ ଇଷ୍ଟଦେବୀଙ୍କୁ ପହେଲା ନୂଆ କୁଣା ଦେମା, ନିଜର୍ ଖେତ୍ ଯଦି ଅଛେ, ନିଜର୍ ଖେତ୍କେ ପୂଜା କର୍ମା, ଆର୍ ନୂଆ କୁଣା ପାଏଲା ଉତାରୁ ଯେ ନୂଆଖାଇ ଜୁହାର କରାଯାଏସି। ତ ଯେତେବେଲେ ତକ୍ ଆମେ ସେଟା ନାଇଁ କରବାର୍ ତେଲ୍, ଆର୍ ଯଦି ନୂଆଖାଇ ଜୁହାର କରୁଛୁଁ, ଆମେ ମାନେ ପ୍ରମାଣ କରୁଛୁଁ ଯେ ଆମେ ଆମର୍ ତିହାର୍କେ ନାଇଁ ବୁଝି। ଆର୍ ଆମର୍ ଅଞ୍ଚଲ୍ନେ ଆମର୍ ତିହାର୍କେ ବୁଝବାର୍ଟା ଆମର୍ ମାନକର୍ ଦାୟିତ୍ୱ ଆଏ, ଆମର୍ ସବୁନୁ ବଡ଼୍ ତିହାର୍ ଆଏ। ତ ନିଜର୍ ତିହାର୍କେ ପହେଲା ବୁଝୁନ୍ ସେଟା କାଣା ଆଏ, ତାର୍ପରେ ଯେ ଆମେ ବାହାରର୍ ଲୋକକେ ବୁଝେଇ ପାର୍ମା। ହେଥିର୍ ଲାଗି ମୋର୍ ଅନୁରୋଧ ଯେ ନୂଆଖାଇକେ ବୁଝୁନ୍। ଆର୍ ଥରେ ସମସ୍ତଙ୍କୁ ନୂଆଖାଇ ଜୁହାର। ଜୟ ମା ସମଲେଶ୍ୱରୀ, ଜୟ ପାଟନେଶ୍ୱରୀ, ଜୟ ମା ଭୁବନେଶ୍ୱରୀ, ଜୟ ଯୋଗେଶ୍ୱର ବାବା, ଜୟ ଜଗନ୍ନାଥ।